ତ ହ୍ୟାଲୋ ଗାଇସ୍, ସ୍ୱାଗତ କରୁଛେଁ ମୋର୍ ମଣ୍ଟୁ take and vlog YouTube channel ଥି। ତ ଆଜି ମୁଇଁ ଯେନ୍ ସେଟିଂ ବତାବାକେ ଯାଉଛେଁ, ସେ ସେଟିଂ ହଉଛେ ୟୁଟ୍ୟୁବ୍ର। ୟୁଟ୍ୟୁବ୍ରୁ ଆମେ ଡାଟାକେ କେନ୍ତା ସେଭ୍ କର୍ମା ଆଉ କେନ୍ତା ସେଭିଂ କର୍ମା, ଡାଟା କେନ୍ତା ବଚାମା। ତ ଚାଲ ଷ୍ଟାର୍ଟ କରୁଁ ଭିଡ଼ିଓ। ତ ଚାଲ ମୁଇଁ ସେ ଭିଡ଼ିଓ କାଣା, କେନ୍ତା ସେଟିଂ କର୍ମା, କାଣା କର୍ମା ସବୁ ବତଉଛେଁ। ତ ଭିଡ଼ିଓ ଲାଷ୍ଟ ତକ୍ ବନି ରହ ଆଉ ଦେଖ କେନ୍ତା ଲାଗୁଛେ। ତ ଗାଇଜ୍, ମୁଇଁ ପହେଲା ଆପଣକେ ବତଉଛେଁ। ଆପଣ ଯେନ୍ ଇନ ଲୋଗୋ ନି ଅଛେ, ଆପଣଙ୍କର ଲୋଗୋ, ସେ ଲୋଗୋ ଉପରେ କ୍ଲିକ୍ କରବେ। ଫିର୍ ଇନ ଗୁଟେ ସେଟିଂ ବୋଲିକିନା ଥିବା, ସେ ସେଟିଂ ଉପରେ କ୍ଲିକ୍ କରବେ। ସେଟିଂ ଉପରେ ଯେନ୍ତା କ୍ଲିକ୍ କରବେ, ସେନ୍ତା ଫାର୍ଷ୍ଟ ଗୋଟେ ଥିବା ଡାଟା ସେଭିଂ ଗୋଟେ, ଡାଟା ସେଭିଂ, ସେନ କ୍ଲିକ୍ କରବେ। ସେନ କ୍ଲିକ୍ କଲା ପରେ ଆପଣମାନଙ୍କର ଏନ୍ତା ଥିବା, ସେଟାକୁ ଅନ୍ କରିଦେବେ। ଅନ୍ କରିଦେଲା ପରେ ଆଉ ଗୋଟେ ସେଟିଂ ଅଛି, ଯେନ କି ଆମର୍ ଭିଡ଼ିଓ ପ୍ଲେ। ତ ଯଦି ଇଟା ଯଦି ତମେ ଅଫ୍ କରିଦେବେ ବେଲେ ଆପଣଙ୍କର ଭିଡ଼ିଓ ଅଟୋମେଟିକଲି ନି ଚାଲେ। ତ ଏଥିରେ ବି ଡାଟା ଟିକେ କମ୍ ସରବା। ଆଉ ଭିଡ଼ିଓ କ୍ୱାଲିଟି ପରଫରମାନ୍ସ, ଇଥିନେ ଆପଣମାନଙ୍କର ଥିବା, ଏଇଟା ଅଟୋରେ ଥିବା, ତ ଆପଣ ଏଇଟାକେ ସିଲେକ୍ଟ କରବେ, ଡାଟା ସେଭର। ଆର୍ ଏଥିରେ ଯେନ୍ଟା ଆପଣ auto video quality on WiFi, ଇଟା ଅଟୋ ଥିବା, ଏଥିନେ କରବେ ଡାଟା ସେଭର। ଆଉ ଗୋଟେ ସେଟିଂ ଅଛି ଭାଇ, ଯେନ୍ ଡାଉନଲୋଡ୍ରେ ଯାଇକିନା ଇନ ଆପଣ ଲୋ କରିଦେବେ, ପୁରା ଲୋ 144ରେ କରିଦେବେ। ଆଉ ଏଇ ସେଟିଂ କଲା ପରେ ଆପଣଙ୍କର ଡାଟା ଟିକେ ବି ନି ସରେ, ମାନେ 1.5 GBରେ ପୁରା ଦିନ ଭର କଟିଯିବା। ତ ହେନ୍ତା ଏକା ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କର, ସେୟାର କର ଆଉ କମେଣ୍ଟ କର କେନ୍ ଉପରେ ଭିଡ଼ିଓ ଦରକାର। ମୁଇଁ ଜଲ୍ଦି ଭିଡ଼ିଓ ବନେଇକିନା ବତଉଛେ ଆପଣମାନକେ। ତ ଚାଲ, ବାଏ।